ତାଲି ତ ଆସଲା ଅସଲି, ମୁଇଁ ଭାବୁଛେଁ, ଆଜ୍ କୁଣାଖାଇର ମଣ୍ଡଳୀ ହଉଛେ ଅସଲି, ଇ ଅସଲି ଭିତରେ ମତେ ଲାଗୁଛେ ମୁଇଁ ଖାଲି ଗୁଟେ ନକଲି। क्या बात रे ନକଲି। ତେଲ, ଅଟା, ମଇଦା, ବେସନ, ପେଣ୍ଟ କୁର୍ତ୍ତା, ପିନ୍ଧନ ଉଢନ, ସୁନା ରୂପା, ଟିନ ଲୁହା, ଇଟା ପଥର, କପା ରୁଆ, ମିକ୍ସଚର, ବିସ୍କୁଟ, ଚନା, ମକା, ମୁଗଫଲି, ସବୁନୁ ଥିଲା ଇ ନକଲି। क्या बात रे ନକଲି। କହୁଛେଁ ମୁଇଁ ହେଲି ବିହା, ମୋର୍ ବିହାଥି ଘଟଲା ଯାହା। କହୁଛେଁ ମୁଇଁ ହେଲି ବିହା, ମୋର୍ ବିହାଥି ଘଟଲା ଯାହା। ଆମର୍ ବିହାଥି ଉନ୍ହା ଦେସୁଁ, ମୁହଁ ଖାପି କରି ଝିକେ ନେସୁଁ। ବିହାଟା ହେଲି ହେନ୍ତା ଢଙ୍ଗେ, ମୁହଁ ନେ ଦେଖି ବିହା ଠାନେ, ଘରକେ ଆନଲି ଦେଖଲି ଟୁକେଲ ଯାଇଛେ ପୁରା ବଦଲି। क्या बात रे ନକଲି। ଯେନ୍ ଟୁକେଲକେ ଦେଖେଇଛନ୍, ତାର୍ ନାନୀକେ ବେଦିଥି ବସେଇ ନେଇଛନ୍। ଓ ସେଥି ଯୌତୁକ କେନ୍ତା ଦେଇଥିବେ? ଯୌତୁକ କଥା କହେମି କେତେ, ଗାଡ଼ି ସାଙ୍ଗେ ସୁନା ଯାହାକେ ଯେତେ, ହେଲେ କହେମି କାଣା ସେ ଟୁକଲିର କଥା, ମୁହଁଟା ତାର ପୁରା ଥେଥା। ଏକ ନମ୍ବର କାଣି କୁଜି ଭୁସ୍କି ଥି, ଓ ଗଙ୍ଗା ଯମୁନା ବଟବଟଉଥେ ତାର ତୁତନା ଥି। ଇ ସବୁ ଦେଖି ଚିତ୍‌ଟା ମୋର ବିଗିଡ଼ି ବସଲା, ବୁତଲେ ମହରା ପିନେଲି। ଆପଣମାନେ ଭାବୁଥିବେ, ଲୋକ ଖାପନେ ପିଇଲେ ମରସନ୍, ଇ ବୁତଲେ କେନ୍ତା ପିଇଲା? ଓ ଆସିକରି କବିଟା କୁଣାଖାଇର ମଣ୍ଡଳୀନୁ ବକଲା, ସତ୍ କଥା ମୁଇଁ ବାଞ୍ଚିଲି, କାରଣ ସେ ମହରା ବି ଥିଲା ନକଲି। क्या बात रे ନକଲି, ତୋର୍ ଲାଗି ମୁଇଁ ବାଞ୍ଚିଲି, ତୋର୍ ଲାଗି ମୁଇଁ ବାଞ୍ଚିଲି, ତୋର୍ ଲାଗି ମୁଇଁ ବାଞ୍ଚିଲି। ତ ମଝି ଏନ୍ତା ଗୁଟେ ଗୁଟେ ପଡୁଥିବା, ସଭେ ଆସିଲେ କେଁ? ମଝି ଗୁଟେ ଗୁଟେ ଦଉଥିବା, ଆପଣମାନେ ତ ଦେଖୁଥିବେ ଟିଭି ମୋବାଇଲ ମାଧ୍ୟମରେ ଯେନ୍ଟା ମୁଇଁ କହୁଛେଁ, ସେଟା ପ୍ରଭାତ ଭାଇ କଥାକେ ରକ୍ଷା କରି କରି ମୁଇଁ ଆସିଲି, ନହେଲେ ମୋର ବି ଅନ୍ୟ ଠାନେ ପ୍ରୋଗ୍ରାମ ଥିଲା। ତ ଯେହେତୁ କୀର୍ତ୍ତନ ଧାରାକେ ମୁଇଁ ସଞ୍ଚାଳନ କରମି, ମଝି ଗୁଟେ ଗୁଟେ ଆପଣଙ୍କୁ ଦଉଥିମି ଏନ୍ତା ଚୁଟକୁଟାଟେ ଲେଖା। ନାହଂ ତିଷ୍ଠାମି ବୈକୁଣ୍ଠେ ଯୋଗିନାଂ ହୃଦୟେନ ଚ, ମଦ୍ଭକ୍ତା ଯତ୍ର ଗାୟନ୍ତି ତତ୍ର ତିଷ୍ଠାମି ହେ ନାରଦ। ଭଗବାନ କହୁଛନ୍ ନାରଦକେ, ହେ ନାରଦ, ମୁଇଁ ସ୍ୱର୍ଗରେ ନେନ, ମର୍ତ୍ତ୍ୟରେ ନେନ, କି ପାତାଳରେ ନେନ, କି ଯୋଗୀଙ୍କର ହୃଦୟ କମଲରେ ବି ନେନ, ମୁଇଁ ଥିସି ସେଠାନେ, ମୋର୍ ନାମ ଗାୟନ ଯେନ୍ଠାନେ ହଉଥିସି। ତ ଏଜ୍ କୁଣାଖାଇ ଗାଁନୁ ଯେହେତୁ ତାକର ନାମ ଗାୟନ କରବାକେ ଆମେ ଆରମ୍ଭ କରବାକେ ଯାଉଛୁଁ, ପହଲା ଭଗବାନଙ୍କର ଲାଗି ଗୁଟେ ଜୋରଦାର ତାଲିଟେ ହଉ। ମା ମାନଙ୍କର ଗୁଟେ ହୁଲୁହୁଲି ବି ହେବାର କଥା, ମା ମାନେ ଗୁଟେ ହୁଲୁହୁଲିଟେ ହଉ। ବହୁତ ବଢ଼ିଆ। ଜହଲେ ଦେବକୀ ବସୁଦେବ ଶୁଇ ପଡ଼ିଥିଲେ ଲେଟ୍ ଘେଟ୍। ଦେବକୀ ଦେଖିଲେ ସ୍ୱପ୍ନେ, ସ୍ୱପ୍ନେ କହିଲେ ନାରାୟଣ, ବୁଝେଇ କରି ତୁମର ମନ, ଥ କିଛି ଦିନ ବନ୍ଧନେ। ତୁମର ଗର୍ଭ ହେମି ଜାତ, ଭାଙ୍ଗମି କଂସର ଉତ୍ପାତ, ରଖମି ତମକୁ ସୁଖେ। କଂସ କରୁଛେ ଯେତେ ପାପ, ପାପେ ହେବା କାପ କାପ, ମରବା ପାପୀ ଦୁଖେ। ତ ସେ ପାପୀ ନିଶ୍ଚୟ ଦୁଖେ ମରସନ୍। ଆଉ ଭଗବାନଙ୍କର ନାଁ ନଉଥିଲା ଲୋକ ନିଶ୍ଚୟ ଆଗକେ ଯାଏସନ୍, ବହୁତ ଆଗକେ ଯିବେ। ରଣା ମା ଭଲିଆ କିଏ ହେବା? 10 ମାସ 10 ଦିନ ତକ୍ ଗର୍ଭେ ଧରି କରି, ଉଦାଥି ଶୁଇ କରି, ସୁଖାଥି କିଏ ଶୁଆବା? ହେଲେ ବାପ ବି କମ୍ ନୁହେଁ ସେ। ମା ଖାଖେ ବୋହି କରି ଯାତ୍ରା ଦେଖାସି, ନିଜେ ଯେତ୍କି ଦେଖସି, ହେତ୍କି ଦେଖାସି। କିନ୍ତୁ ବାପଟା ଖନେ ବୋହି କରି ଯେତ୍କି ଦେଖୁଥିସି, ତାର ଅଧିକା ଦେଖାସି। ସେଥିର୍ଲାଗି ଗୁଟେ ବାପ ମାନଙ୍କର ଲାଗି ଗୁଟେ ଜୋରଦାର ତାଲି ହଉ। ମତେ ବୋଇଲେ ତୁମରଟା ଟିକେ ନେ ଛାଡ଼ବାର ଟିକେ କହେବ ବୋଲିକରି ଇହାଦେ ଯେହେତୁ ଆଦେଶଟେ ଦେଇଛନ୍, ମୁଇଁ ଛୋଟିଆଟା ଗୁଟେ କହୁଛେଁ। ଆମେ ତ ଯେନ୍ଟା ଦେଖସୁଁ, ସେଟାକେ ଲେଖସୁଁ ଓ ସେଟା କହେସୁଁ। ଆପଣମାନେ ମୋବାଇଲ ମାଧ୍ୟମରେ ଦେଖିଥିବେ, ଟିଭି ମାଧ୍ୟମରେ ଦେଖିଥିବେ, ବିହା ଭୁଜି କେତେଟେ ଭ୍ୟୁ ଯାଇଛେ, ସେ ଉପରେ ବିହା ଭୁଜିକେ ଟିକେ କହେବ ବୋଇଲେ, ଯେନ୍ଟା କି ବାପର କଥା ଅଛେ। ଯାଇଥିଲି ଗୁଟେ ବିହାଘର, ମୁଇଁ ହେଇକରି ବଢ଼ା ତରବର, ଲୋକ୍ ଦେଖିନେଲି ପୁରା ଚାଟି ମୁଡ୍, ଘରେ ବାହାରେ ହେଇଛନ୍ ରୁଣପୁଡ଼, ମତେ ଲୋକ୍ ଦେଖିଦେଲେ ଭାବି, ଇନକେ ଡକା ହେଇଛେ କା କବି, ସଭେ ଦେଖୁଛନ୍ ମୋର୍ ଢିଲାକେ, ହେଲେ ମୁଇଁ ନୁରୁଥେଁ ପିଲାକେ। ଦେଖଲି ପିଲାକେ ସିଂହାସନେ ଅଛେ କନିଆ ଟୁକେଲ ସାଙ୍ଗେ। ବୈଶାଖ ମାସର ଗୁମକ୍ତି ଯେ ପୁତାର ବୁଟ ସୁଟ ରଙ୍ଗେ ଢଙ୍ଗେ। ତତାପନା ହେଇ ଲଫାପା ଧରାଲି, ହେଇକରି ଲମଚଟୁ, ମତେ କହେଲେ ଟିକେ ଅଟକୁନ, ଉଠାମା ଗୁଟେ ଫଟୁ। ଫଟୁର ଲାଗି ତାକର ସାଙ୍ଗେ, ଫଟୁର ଲାଗି ତାକର ସାଙ୍ଗେ ହେଲି ଯେନ୍ତା ସାମିଲ, ଦେଖଲି ଯେ ଗହ ଦଉ ଅତରତି ଦୁହେ ଗନୁଛନ୍ ଆମିଲ ଆମିଲ। କେନ୍ତା ବଏଲେ, ଟିଭି ଥି ଆମେ ଯେନ୍ଟା ଦେଖସୁଁ, ସେ କବାରଟା କରସୁଁ। ହିମାଲୟ ନିକେ ଯାଇକରି ମିଲ୍ ଫ୍ୟାକ୍ଟ୍ରି ପୁଅ ଝି ମାନେ ସେନୁ ବିହା କରୁଛନ୍, ଥଣ୍ଡା ଜାଗା ଏ, କୋଟ ପିନ୍ଧୁଛନ୍, ବୁଟ ପିନ୍ଧୁଛନ୍। ଇଲୋ କାଣା କରବ, କୁଣାଖାଇରେ ମଝା ଗାଁ କୁଲିର ମଲ୍ଲୀ ଥି ପେଣ୍ଡାଲ ତେ ଗାଡ଼ି ନେଇକରି ପିଲା ଭୁଆ ସାରକୁ ବସେଇ ନେବ, ଆଉ ସେ ପିଲାଟା କୋଟ ପିନ୍ଧିଥିବା, ଆଉ ଟୁକେଲଟା ପିନ୍ଧିଥିବା ଲେହେଙ୍ଗା, ସେଟା ପରେ କେତନି କେତେ ମହଙ୍ଗା। ଗୁଟେ ଦିନ ପିନ୍ଧସନ୍। ଆଉ ଅଞ୍ଚଲ ଜାକିର ସେ ଲାଲଟିନର କାଚ ତ ସବୁ ଛତି ଲଟକି ଥିସି। ସେଟାକେ ଇ ଲୋକ୍ କାଣା କରବ, ପିନ୍ଧେଇ ନେବ, ଅତର ଟିକେ ମାରି ନେଇକରି ବସେଇ ନେଇଥିବ ଯେ, ଏନ୍ତା ନିକେ ପଙ୍ଖାଟେ ଦେଇ ନେଇଥିବ, ପିଲା ଭୁଆ ସେନକୁ ପାଏବା ବୋଲି। ଯେ ଭୁଜି ଖେଇକରି ଆଲା କି ଲଫାଫା ଧରାଲା କି ପଙ୍ଖାକେ ଦେଛେ କି ନେ। ଆଉ ପବନ ଯିବା ପିଲା ଭୁଆ ସେନକର ନିକେ, ନାଇଁ ଗଲେ ସେ ଅତର ଆଉ ଗହତ ଦୁଇଟା ମିଶିଗଲା ବେଲକେ କମ୍ ଗନବେ ଆଜ୍ଞା। ଭାବଲି ଇଟା ଭୁଜି ଥି ରନ୍ଧ୍ୟା ବିଗଡ଼େଇ ନେଲା କେନ୍ ଲେଥା। ଲେଥା ଯଦି ବିଗଡ଼ି ଗଲା ଭାଇ, ସରିଗଲା ସବୁ କଥା। ବନେ କରି ନାଗଡିଆଲି ଗନୁଛନ୍ ଟୁକେଲେ ପିଲା, ତତାପନା ମୁଇଁ ଉତରି ଆଲି ଗନବା ବୋଲି ମୋର୍ ଢିଲା। ଆଗକେ ଗଲି ଭୁଜି ନିକେ ଦେଖଲି ଟୁକେଲ ପିଲା, ଚନା, ଚାଉମିନ, ଗୁପଚୁପ ନୁ ପୁତାର ହଉଛନ୍ ଠେଲା ପେଲା। ଭାବଲି ଇଟା ଗରିବ ଥିବେ, ନାଇଁ ପାଉଥିବେ ଖାନା। ଗୁଟେ ହେଲେ ଚାଖମୁ ବୋଲି ସୁଶାନ୍ତ ଆଜ୍ଞା, ଭିଡ଼େ ଗଉଛନ୍ ଖାନା। ଫେର୍ ଆଗକେ ଗଲି ଭୁଜି ନିକେ ଦେଖଲି ଲେଞ୍ଚବା ଚୁବି ଦାଢ଼ି। ଭାବଲି ଇଟା ବଡ଼ ଲୋକ୍ ଇନୁ ଖେଲୁଛନ୍ କେ ରେଲଗାଡ଼ି। ଛୁକ୍ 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 କରି କରି ମୁଇଁ ଦୌଡ଼ି ଗଲି ଯେନ୍ତା। ଭାଗେ ଭାବଲେ ବେଡ଼ାଟେ ଇଟା କରୁଛେ ଇନୁ କେନ୍ତା। ସାଙ୍ଗଟେ ମୋର୍ କହିଲେ, ହୋ ଭାଇ, ଇ ମାଇକ୍ରୋଫୋନ ମତେ ବାନୁଛେ କେ ଆଜ୍ଞା, ମଝି ଟିକେ ସଟକୁଛେ ଯେ। ସାଙ୍ଗଟେ ମୋର୍ ଦୌଡ଼ି ଆଇଲେ କହିଲେ, ହୋ ଭାଇ, ଲାଇନ ଧରି କରି ଖାଏମା ଆସ ହୋ, ଯଦି ଏଇଛ ଭୁଜି ଖାଇ। ଭୁଜିର ବାବଦେ ବୁଝାଲେ ଯେନ୍ତା, ଜାନଲି ସେଟା ବଫେ, ଥାଲିଟେ ଧରି ମାଗି ବସଲି, ଯେନ୍ଟା ମାଗବ ଗଫେ। ଏଡ଼କିଟେ ଡୁଆ ଧରିଛନ୍, ଟିକେ ଟିକେ ଠଠଉଛନ୍, କେତେ ବେଲେ ଆମର ଜଲହସ୍ତି ମିତାଲ ପେଟ ପୁରବା ଆଜ୍ଞା। ଓ କେତେ ଥର ହେଲା ମାଗି ଯିବ, ଲେକରି ଝେକରି ଟନା ହେଇଛେ, ଗହଦୁଛେ ଘମ ଘମ, ଖରା ବର୍ଷା ଛେକବାର ଲାଗି ନେନ ସେ ତାର ଦମ। ଆଗୋ ସୋର କରୁନ୍, ଜାମଡୁଆ ମରା ହଉଥିଲା, ଖରସି ଖତ ଘସା ହଉଥିଲା, କଞ୍ଚା ଦନା, କଞ୍ଚା ଖଲି ଥି ଭାତ ଦାଇଲ ଦିରା ଯେନ୍ ଦଉଥିଲେ, ମଗ ମଗେଇ ଯାଉଥିଲା। ସେଟା ଇହାଦେ କାହିଁ ପାଏଲ? ସେଟା ଇହାଦେ କାହିଁ ପାଏଲ? ଏନ୍ତା ମରକଡ଼ିଟେ ଜଲୁଥିବା, ତଲେ ଷ୍ଟଲ ଲାଗିଥିବା, ଡାଲଟେ ଉଲେଇ ନେଇଥିବେ ଯେ ଅଞ୍ଚଲ ଜାକିର ଗୁଣିଆ ପୁଅ ଉଡ଼ି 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 ଆସି ଆସି ସେ ଡାଲେ ବସୁଥିବେ ଓ ଭାତେ, ତୁନେ, ଦାଲି, ମାଂସ ଥି ପଡୁଥିବେ ଯେ ସେଟା ଘାଣ୍ଟି ଘାଣ୍ଟି, ଘାଣ୍ଟି ଘାଣ୍ଟି ଏକଦମ ଡୁଆ ଥି ତାହାର ଚାମଚ ମାନକେ ଦେଇ ନଉଥିବେ ଯେ ଇଟା ଜିରା ପରଝା ହେଇଛେ କା ବୋଲି ଲୋକ୍ କେଚ୍ କେଚ୍ ଚାବି ନଉଥିବ। ଆଲ ମାଲ ଯଦି କାହାରନୁ ଅଫା ଗୁଟେ ପଡ଼ିଗଲା, ଆଲ ମାଲ ଯଦି ଅଫାଟେ ପଡ଼ିଗଲା, ଇଟା ଅଦା ପିସ୍ଟେ ପଡ଼ିଛେ କା ବୋଲି ଏନ୍ତା ବତରେ ସେଟାକେ ସୁକୁଥିବ ଯେ କହେଲେ ନାଇଁ ସରେ। ଇହାଦେର ଭୁଜି। କବିତାର ଧ୍ୟାନ ଦେବେ, ଇଟା ଦୁଇ ପଦ, ଲାଷ୍ଟ ପଦ ଏ। ବାପ କାଣା ଯେ ଇନୁ ଦିଆ ହେଇଛେ। ଆସି ଆସି କରି ଲାଇନ ଧରି କରି ଫେର ଧଇଲି ଖଲି। ବାବୁ ଝନେ ତ ଗୁର୍ରେଇ କରି ମତେ ଗୁର୍ଦୁ ଦେଲେ ଗାଲି। ଇ ଗଁଲିଆ ମାନକୁ କାଢ଼ ଦେଲେ ଆମେ ଟାଉନିଆ ଯିମୁ ଫସି। ଖଲି ଗନ୍ତି ଠିକାଦାର ପରେ ନଉଛେ 380। 380 ଯଦି ଖଲି ଗନ୍ତି ନଉଛେ, ମୁଇଁ ଖଲିଟେ ଥୁଇ ନେଲି, ଫେରି ଖଲିଟେ ଧରମି, କମ୍ ଗାଲି ଦେବେ। ବାବୁକେ କହେଲି ମୋର୍ ଲାଗି ନୁହେଁ, ବୁଢ଼ାଟେ ଯିବେ ମରି। 3 ଦିନୁ ବୁଢ଼ା ନୁହେଁ ଖାନ୍, ତାକର ଦିହିଟା ଯାଉଛେ ଥରି। ବାବୁଟା କହେଲେ ଭିଖାରୀ ଲାଗି ଇଠାନୁ ନେଇ ନିଅ, ହେ ଥାଲି ମାନକେ ଛାଡ଼ି ଯାଇଛନ୍, ହେଟା ବେଟି କରି ଦିଅ। ବାବୁକେ କହେଲି ବୁଦ୍ଧିଟା ତୁମର ହେଇଗଲା କେ ବଙ୍କା। ବାବୁକେ କହେଲି ବୁଦ୍ଧିଟା ତୁମର ହେଇଗଲା କେ ବଙ୍କା। ଇଠାନୁ ନେମି ବୁଢ଼ାକେ ଦେମି, ଦେମି 400 ଟଙ୍କା। ନେଇକରି ମୁଇଁ ଖୁଆଲି ଯେନ୍ତା, ବୁଢ଼ାଟା ପାଏଲେ ସରମ, କହେଲେ ବାବୁରେ ଜୀବନ ରଖଲୁ, ବନେ କଲୁ ରେ ଧରମ। ବୁଢ଼ାକେ କହେଲି ବୋବା ହୋ ତୁମର ନାଇଁ ନ ଭେଲ ଯେ କିଏ? ବୁଢ଼ାକେ କହେଲି ବୋବା ହୋ ତୁମର ନାଇଁ ନ ଭେଲ ଯେ କିଏ? ବୁଢ଼ାଟା କହେଲେ ବୁଢ଼ୀ ମରିଗଲା, ଠିକ୍ ଥିଲୁ ବୋବା ଦୁହେ। ପୁଅ ଦୁହିଟା ବଢ଼ାଲି, ପଢ଼ାଲି, ମୁନୁଷ କଲି, ପାସରି ନେଲେ ମୋର୍ ଗାଁକେ। କବିତାର ସାରାଂଶ ଯଦି ଠିକ୍ ଥିବା, ଭାଇମାନଙ୍କର ତାଲି ଓ ମାମାନଙ୍କର ହୁଲହୁଲି ପଛେ ହେବା ଇହାଦେର। ପୁଅ, ପୁଅ ବୋଲି ମୁଇଁ ଅନ୍ଧା ହେଇଥିଲି, ପୁଅ, ପୁଅ ବୋଲି ମୁଇଁ ଅନ୍ଧା ହେଇଥିଲି। ଧିକ୍ ଯଉ ମୋର୍ ଛାତି, ମାଗି ଖାଇକରି ମୁଇଁ ଦିନଟା କାଟୁଛେ ବୋବା, କୁଟୁମ କରିଛେ ନାକେ। ପୁଅ, ପୁଅ ବୋଲି ମୁଇଁ ଅନ୍ଧା ହେଇଥିଲି। ଧିକ୍ ଯଉ ମୋର୍ ଛାତି, ଯାହାର ଭୁଜି ଖୁଆଲୁ ରେ ଧନ, ହେଟା ଏ ମୋର୍ ନାତି, ହେଟା ଏ ମୋର୍ ନାତି, ହେଟା ଏ ମୋର୍ ନାତି, ହେଟା ଏ ମୋର୍ ନାତି। ତ ବାପଟା ହେଡ଼କି ମହାନେ ଇହାଦେ ଆମେ ଭଲ୍ ଲାଗଲା କି ନି? ଭଲ୍ ଲାଗୁଛେ ତ? କବିତାଟେ ହେବା, ନିଶ୍ଚୟ ହେବା, କିନ୍ତୁ ଦଖିଲଟା ଟିକେ ଲମ୍ ହେଇଯିବା ଆଜ୍ଞା। ଆମେ ଗୀତ ଶୁନମା ବୋଲେ ଛୋଟିଆଟା ଗୁଟେ କହୁଛେ। ସିଆଡ଼େ ଗୁଟେ ଯେନ୍ ଅନୁରୋଧ କରିଥିଲେ, ଓଟିଭିର କଥା ଟିକେ କହେବ ବୋଲିଥିଲେ। ଆପଣମାନେ ଦେଖିଥିବେ ଦ ଗ୍ରେଟ୍ ଓଡ଼ିଶା ପଲିଟିକାଲ ସର୍କସ ଯେନ୍ ନିମକେ ଆରମ୍ଭ କଲୁ, ଓଡ଼ିଆ ଚଳଚ୍ଚିତ୍ରର ମିହିର ଦାସ, ସେ ବୋଇଲେ ମତେ, "ସାହୁ ବାବୁ, ଆପଣ ଭଲ କବିତା ଲେଖୁଛନ୍ତି, ହେଲେ ଶୁଦ୍ଧ ଭାଷାରେ ଲେଖୁନୁ କାହିଁକି?" ବୋଇଲେ। ଆମର ସମ୍ବଲପୁରୀ କାଣା ଅଶୁଦ୍ଧ ହେଇଛେ ବେଲେ ଆଜ୍ଞା, ସମ୍ବଲପୁରୀ କୋଶଲି ଯେ ଛିତକିଆ ମିର୍କିଟିଆ ହେଇଥିଲେ ଆମେ ଅଶୁଦ୍ଧ ବୋଲସୁ। ନାଇଁ ମ, ସେମିତି ନୁହଁ, ଆମ କଟକୀ ଭାଷା ଭଲ ଭାଷା, ଶୁଦ୍ଧ ଭାଷା ବୋଇଲେ। ଓହୋ, ଭଲ ଭାଷା, ଶୁଦ୍ଧ ଭାଷା। ଇ ହାତକେ କାଁ ବୋଲସ ଆଜ୍ଞା ବୋଇଲି। ଆଜ୍ଞା ଧ୍ୟାନ ଦେବେ, ଇ ହାତକେ କାଁ ବୋଲସ ଆଜ୍ଞା ବୋଇଲି, ଡାହାଣ ବୋଇଲେ। ଡାହାଣର ପ୍ରମାଣ କାଣା ଅଛେ ବୋଇଲେ, ଡାହାଣ ତ ଡାହାଣ ବୋଇଲେ, ମୁଟା ନୁହେଁ ସେ। ଇ ହାତେ ଆମେ ଭୋଜନ କରସୁ ବୋଲି ଭୁଜନି ବୋଲସୁ। ଇ ହାତେ ଡିବରି ଧରସୁ ବୋଲି ଡେବରି ବୋଲସୁ। ଦେହକେ ଗିଲି କରି ରହୁଛେ ବୋଲି ଦେହଗିଲି ବୋଲସୁ। ଇହାଦେ ଚାହା ପିଇଲା ମିହିର ବାବୁ, ଜହ ଚିନି ଲାଗିଥିଲେ ଆପଣ କାଁ ବୋଲବେ? ଅତି ଚିନି ଲାଗିଛି କି ବେଶୀ ଚିନି ଲାଗିଛି? ଅତି ମିଠା କି ବେଶୀ ମିଠା? ଅତି ବେଶୀ ସବୁଥି ଲଗାବେ। ହେଲେ ଆମରଟା ହେନ୍ତା ନାଇଁ ହଏ। ସାଂସ୍କ୍ରିଟ ଓ ଇଂଲିଶ ୱାର୍ଡ ଯେନ୍ତିଟା ସେଥି ଯେନ୍ତା ଲାଗ୍ସି, ଆମରଟା ହେନ୍ତା ଏ ବୋଇଲେ। କେମିତି ବୋଇଲେ, ଖଣ୍ଡ ମଧୁର ପଟ କଷା ଟରା ମିଲ ଜର ନୁନିଆ କୋଚ ପିତା। ଯେନ୍ତିଟା ସେଥି ହେ, ଖଣ୍ଡ ମଧୁର ଥି ଖଣ୍ଡ କଷା ନାଇଁ ହୁଏ କି ପଟ କଷା ଥି ପଟ ମଧୁର ନାଇଁ ହୁଏ। ଦୀପଟେ ପାନି ଉପୁଲୁଛେ ମିହିର ବାବୁ, ଆପଣ କାଁ ବୋଲବେ? ଦୀପ ଭାସୁଛି ବୋଇଲେ। ହେ ପଦେ ତ କହେବ, ଆମରଟା ଠାନକେ ଥିଲେ ଉପୁଲୁଛେ, ପଲେଇ ଯାଉଥିଲେ ଉହୁଲୁଛେ। ତୁମେ ଉପୁଲୁଥିଲେ ବି ଭାସୁଛି, ଆଉର ଉହୁଲୁଥିଲେ ବି ଭାସୁଛି। ଯେଥି ପିଟଲେ ତୁମେ ବୋଲସ ବାଡ଼େଇଲା, କାଟୁଛି। ଆମରଟା ହେନ୍ତା ନାଇଁ ହୁଏ। ଛୋଟଥି ପିଟଲେ ଝାଟେ ଦେଲା, ବଡ଼ଥି ପିଟଲେ ବାଡ଼େଇ ଦେଲା, ଖବଡ଼େଇ ନେଲେ ଲେଦେ ଦେଲା, ଓ ବଡ଼ଥି ପିଟଲେ ଅଡ଼େଇ ଦେଲା, ଓ ବଡ଼ଥି ପିଟଲେ ଟେଙ୍ଗେଇ ଦେଲା, ପୁଗଲିଥି ପିଟଲେ ଭୁଗଲେ ଦେଲା, ଚପଲଥି ପିଟଲେ ଚପଲେ ଦେଲା। ଯେଥି ପିଟସୁ ସେଥିର କଥା ଥିସି, ତୁମରଟା ଏକେର ପଦେ ବାଡ଼େଇଲା, କାଟୁଛି। ଏ କି ନୁହେଁ ସେ? ତ ଏଡ଼କି ମହାନ ଭାଷା, ଇ ମହାନ ଭାଷା। ଆପଣଙ୍କର ନା କାଣା କି ଆଜ୍ଞା? ମକରଧ୍ୱଜ। ବଢ଼ିଆ ବତରେ ମୁଡ଼କେ ହଲଉଛନ୍ ଓ ଗୀତ ଶୁନବାର ମନ ଅଛେ, ହେଲା ହେଲା ବୋଲୁଛନ୍। ସବୁଠାନୁ ବଢ଼ିଆ ମକରଧ୍ୱଜ ଆଜ୍ଞା, ଯେ ଖାଉଛନ୍ ପୁଡ଼ିଆ। ଟିକେ ଟାଢ଼ ହଉନ୍ ତ। ଆସୁନ୍ ତ, ଆସୁନ୍ ତ, ଟିକେ ଟାଢ଼। ସବୁଠାନୁ ବଢ଼ିଆ ଯେ କୁଟୁଛନ୍ ପୁଡ଼ିଆ। ଫଟଫଟି ଥି ଯାଉଥିବୁ, ପୁଚୁର ପୁଚୁର ଥୁକୁଥିବୁ, ପଜାଡୁ ଯେ ଆସୁଥିବା, ତାର ଦିହେ ଥିବୁ ଲଟକୁଥିବା, ଛିନା ଚକା ଦେଖି ଦେଖି, କାତି କରତି ଦେ ଥୁକି, ଲାଲ କରୁଥିବୁ ସବୁଆଡ଼େ, କଥା କହୁଥିବୁ ଅଡ଼େ ଠାଡ଼େ, କି ସୁନ୍ଦର ହେବା କ୍ୟାନ୍ସର ବେମାର, ଘରେ ସାରି ନେବା ଅଡ଼ିଆ। ସବୁଠାନୁ ବଢ଼ିଆ ମକରଧ୍ୱଜ ଆଜ୍ଞା, ଯେ କୁଟୁଛନ୍ ପୁଡ଼ିଆ, ଯେ କୁଟୁଛନ୍ ପୁଡ଼ିଆ, ଯେ କୁଟୁଛନ୍ ପୁଡ଼ିଆ, ସବୁଠାନୁ ବଢ଼ିଆ। ଇଟାକେ ନୁହେଁ ସେ ତୁଡ଼େ, ମକରଧ୍ୱଜ ଆଜ୍ଞାକୁ କହୁନ୍ କହୁନ୍ ମାରି ଦେଲେ ନ କୁଡ଼େ। ନମସ୍କାର ଆଜ୍ଞା, ଧନ୍ୟବାଦ। ତ ଇହାଦେ ଆଉ ଜହଲମା, ହଁ, ଲାଇଭ୍ ଦେଖଲି ଦେଖବାରଟା ଯେ। ଠିକ୍ ଅଛେ, ଭାଙ୍ଗରେ ଭାଙ୍ଗ ଚୁଲ୍ଲା ଭାଙ୍ଗ ଖାଇଲେ ହେଟାକେ ଫୁକେ, ସୁସର ସମିଆତି ଲାଗ୍ସି ସତେ, ଅମୃତ ପିଲି ଢୁକେ, କେଁ ମହାଜନ କର ଗରିବ ସଂସାରରେ ସଖା, ଛନେ ନେ ହେଲେ ଭାଙ୍ଗଟା ଆଜ୍ଞାକର ମୁହଁଟା ହେସି ବକା। ଖାଉଥାଉନ୍ ଭାଇ।